ଫଟୋ ନାଇଁ ସେ ରେ, ଭିଡିଓ ହେ। ଆଣ୍ଟୁ। ହ୍ୟାଲୋ ସାଙ୍ଗମାନେ, ଆରଜେ ରେସ୍ନାର ମିନି ବ୍ଲଗ୍‌ରେ ଆପଣମାନଙ୍କର ସ୍ୱାଗତ। ଯେନ୍ତା କି ଆମେ ଟାଇମ୍‌ରେ ପୁରା ପକ୍କା ଏ, ଗୁଟେ ପ୍ରୋଗ୍ରାମ୍ ଥିଲା ଆଉ ସେ ପ୍ରୋଗ୍ରାମ୍‌ରେ ଆମେ ପହଞ୍ଚି ଯାଇଥିଲୁ ସବକର୍ନୁ ଆଗେ। ମରୁଭୂମିନେ ଚାଲଲା ଯେନ୍ତା ପୁରା ଲାଗୁଥିଲା ଆଉ ସେ କଷ୍ଟ ନାଇଁ କହନା। କଷ୍ଟକେ ଦୂର କରବାର୍ ଲାଗି ମୁଇଁ କରିଦେଲି ଟିକେ ଫଟୋ ସୁଟ୍, ଯେନ୍ତା କି ମାଇଣ୍ଡ ଫ୍ରେଶ୍ ହେଇଯିବା। ଆଉ ଫଟୋ ସୁଟ୍ ସରଲା ପରେ ବି ମୋର୍ ଚିନ୍ତା ଦୂର୍ ନାଇଁ ହେଲା। କାଏଁ ଚିନ୍ତା ପଚାରବ ନାଇଁ, ବହୁତ ଚିନ୍ତା ବୋ, ଖରା ଏତେ ହଉଥିଲା। ତାର୍ ପରେ ଦେଖଲି ଯେ ନଦୀ ଭିତରେ ବୋବାଟେ ସାଇକେଲ ପୁରା ଚଲେଇ ଚଲେଇ ଯାଉଛନ୍। ଓ ମାଇ ଗଡ୍, ଇଟା ତ ଦିଲ୍ ଗାର୍ଡେନ ଗାର୍ଡେନ ବଗିଚା ହେଇଗଲା, ଆଉ ମୋର୍ ମାଇଣ୍ଡ ଫ୍ରେଶ୍ ହେଇଗଲା। ସେନୁ ପହଞ୍ଚି ଗଲୁ ଆମେ ଚର୍ଚ୍ଚକେ। ଫାଇନାଲି ଇନେ ଥିଲା ଟିକେ ପରେ ପ୍ରେୟର, ଆଉ ପ୍ରେୟର ସରଲା ପରେ କାଣା ହେଲା ସେଟା ଦେଖବ। ସେଟା ଦେଖବାଟା ହଉଛେ ବହୁତ ଜରୁରୀ। ଆଉ କାଣା, ପ୍ରେୟର ସରଲା ପରେ ଖାଇବା ଟାଇମ୍ ଥିଲା, ଏଇଟା ଆମେ ଖାଇଦେଲୁ। ଆଉ ଖାନା ପିନା ସରଲା ପରେ ଘରକେ ପଲେଇ ଆସଲୁ। ତ ଆପଣମାନକେ ମୋର୍ ମିନି ବ୍ଲଗ୍ କେନ୍ତା ଲାଗ୍ସି, କମେଣ୍ଟ କରିକି ଜରୁର କହେବେ। Bye bye, good night, love you all.